ହ୍ୟାଲୋ ଫ୍ରେଣ୍ଡସ୍, ଆଜି ଚାଲନ୍ତୁ ରେସିପିଟା ଷ୍ଟାର୍ଟ କର୍ମା। ଆଜି ରେସିପି ଷ୍ଟାର୍ଟ କରବା ପୂର୍ବରୁ ଆମେ ରେସିପିଟାକେ କଲେକ୍ଟ କର୍ମା। ତ ଆପଣଙ୍କର ଆଡ଼େ ଇ ଶାଗ୍କେ କାଣା କହେସନ୍, ମତେ ନିଶ୍ଚୟ କମେଣ୍ଟ କରି କହେବେ। ଆମର୍ ଆଡ଼େ ଇଟାକେ କହେସନ୍ ପିତା ଶାଗ। ଆଉ ପିତା ଶାଗଟା ପ୍ରାୟତଃ ସୁପର ମାର୍କେଟରେ ହେତେ ନାଇଁ ମିଲେ, ଅତି ଦୁର୍ଲଭ ଶାଗ ମୁଇଁ କହେସିଁ। ଆଉ ଇଟା ହଉଛେ ପିତା ଶାଗ ଭିତରୁ ମୋର୍ ଗୁଟେ ଫେଭରେଟ୍ ଶାଗ। ତ ଇ ଶାଗ ଯେତେବେଲେ ବି ହେସି, ମୁଇଁ ଫଟାଫଟ୍ ଆନିକରି ତାର୍ କିଛି ନା କିଛି ଗୁଟେ ନୂଆ ରେସିପିଟେ ଷ୍ଟାର୍ଟ କରସିଁ। ଆଉ ଇ ଶାଗ ଗୁଟେ ଏନ୍ତା ଜାଗାରେ ହେବା କି ଯେନେ ଦେଖୁଥିବେ ଏନ୍ତା କମ୍ ପାଏନ୍ ଆଉଥିବା। ଫ୍ରେଣ୍ଡସ୍, ଇ ପାନି ବିଲକୁଲ୍ ଖରାପ୍ ପାଣି ନୁହେଁସେ, ଇଟା ଆମର୍ ଭଲ୍ ପାଣି ଆଉଛେ, ଇଟା ମହାପୁରୁ ଘରର୍ ପାଣି ଆଏସି। ଆଉ ଯେନ୍ଠାନେ ବେଶୀ ପାନି ପାନି ହଉଥିସି, ଇ ଶାଗଟା ହେନ ହେସି। ଦେଖିପାରୁଥିବେ କେତେ ସାରା ଶାଗ ହେଇଛେ ଯେ, ଆଉ ସେଥି ଭିତରୁ ମୁଇଁ କେତେ କିଛି ଶାଗକେ ତୁଲି ଆନଲି, ଯେନ୍ଟା କି ଆମର୍ ରେସିପି ଲାଗି ସାହାଯ୍ୟ କରବା। ଇ ଶାଗଟା ଆମର୍ ଘରର ପଛପଟେ ହେଇଛେ। ଦେଖିପାରୁଥିବେ କେନ୍ତା କେତେଟେ ଶାଗ ହେଇଥିଲା ଯେ, ଆର୍ ଆମେ ଇ ଶାଗକେ ଧରି ଆଇକରି ଟିକେ ବାଛି ଦେଲିନ। ଫ୍ରେଣ୍ଡସ୍, ଇ ଶାଗ ଯେହେତୁ ପତ୍ର ବହୁତ ଛୋଟ୍ ଛୋଟ୍ ଥିସି, ଇଟାକେ ଟିକେ ବାଛବାର୍ ଲାଗି ଟାଇମ୍ ଲାଗ୍ସି। ତ ଏଠାନେ ମୁଇଁ ଧୁଇଦେବି ପହେଲା, ତାପରେ ଯାଇ ବାଛିବି। ଆଉ ବାଛିକି ଧୁଇବେ ବେଲେ ଇଟାକେ ରଖବାର୍ଟା ଟିକେ କଷ୍ଟ ହେଇଯିବା। ତ ଦେଖିପାରୁଥିବେ, ଇନେ ସବୁ ଧୁଇଦେଲିନ। ଧୁଇକି ଆନି ସାରିଲା ପରେ ଉଇଲ୍କେ ପୁରା ଟୁକଡ଼ା ଟୁକଡ଼ା କାଟି ଦେଇଛେଁ। ଦେଖିପାରୁଥିବେ କେନ୍ତା ଚୁନ୍ ଚୁନ୍ ହେଇଛେ ଯେ, ବିଲକୁଲ୍ ବି ଚପର୍ରେ ନାଇଁ କାଟି, ଇଟାକେ ମୁଇଁ ପନଖିରେ ହିଁ କାଟିଛେଁ। ତାପରେ ଏନ୍ତା ଟୁକଡ଼ା ଟୁକଡ଼ା କରି କାଟିକିରି ଆଲୁ ବି ଦେବେ। ଆଲୁର ସାଇଜ୍ ଗୁଡ଼ାକ ଦେଖିପାରୁଥିବେ, ଦେଖୁନ୍ କେନ୍ତି ହେଇଛେ ଯେ, ବିଲକୁଲ୍ ଏନ୍ତି ହିଁ ହେବାର୍ କଥା। ତ ଦେଖିପାରୁଥିବେ, ଇନା ଉଇଲ୍ ଆର୍ ଆଲୁ ଦେଇଦେଲିନ ସେ ଶାଗ୍ ଉପରେ। ଆଉ ଇନେ ଆମେ 2 ଚାମଚ ବେସନ୍ ଦେଇଦେମା। ବେସନ୍ ଦେବା କାଣା ହେବା, ଟିକେ ବେଣ୍ଡିଂ ଆସ୍ବା ଆଉ ଭଲ୍ ଲାଗ୍ବା। ଆଉ ଏଠାନେ ମୁଇଁ ଅରୁଆ ଚାଉଲର ପିଠଉ ଦେଇଛେଁ, ଯେନ୍ଟା କି ମା ଫ୍ରିଜରେ ସବୁବେଲେ ରଖିଥିସନ୍। କେତେବେଲେ ଯଦି ଦରକାର୍ ପଡ଼ବା ଭାଜବାର୍ ଲାଗି, ତ ସାଙ୍ଗେ ସାଙ୍ଗେ ଭାଜି ହେଇଯାଏସି। ଆପଣମାନେ ବି ଚାହିଁଲେ ପିଠଉକେ ସେନ୍ତା କରି ରଖିପାରବେ। ଆଉ ଦେଖିପାରୁଥିବେ, ସେଇ ପିଠଉରୁ ବି ମୁଇଁ 2ରୁ 2.5 ଚାମଚ ପିଠଉ ଇନେ ଦେଇଦେଲିନ। ଆର୍ ସ୍ୱାଦ୍ ଅନୁସାରେ ନୁନ୍ ଆର୍ ଟିକେ ହଲ୍ଦି ଦେଇଦେମା। ଆର୍ ଚାମଚେ ଚାମଚେ କରି ପାଣି ଦେଇକରି ତାର୍ ପେଷ୍ଟ ବନେଇ ନେଇଯିମା। ବେଶୀ ଡବଲା ମୋଟା ନାଇଁ କରବେ କି ବେଶୀ ପତଲା ବି ପେଷ୍ଟଟା ନାଇଁ କରବେ। ଆଉ ଭଲ୍ ଭାବରେ ସାନୁଥିବେ ଆର୍ ଟିକେ ଟିକେ ପାଣି ଦେଇ ଦେଇକରି ମିକ୍ସ କରୁଥିବେ। ଦେଖିବେ ପେଷ୍ଟଟା କେତେ ଦୂର ତକ୍ ହେଇ ଆସ୍ଲାନ ଯେ। ଦେଖିପାରୁଥିବେ, ପେଷ୍ଟଟା ପୁରା ଏନ୍ତି ହିଁ ହେବାର୍ କଥା। ପାଖାପାଖି 4ରୁ 5 ଚାମଚ ପାଣି ଏଠାନେ ମୋର୍ ୟୁଜ୍ ହେଇଛେ। ଦେଖିପାରୁଥିବେ, ତାପରେ ଏନ୍ତା ଗୋଲା କରି ନେଇଯିବେ, ଗୋଲା କରି କରି ଏଟାକେ ଏନ୍ତି ପେଚକେଇ ଦେବେ, ପେଚକେଇ ଦେବେ ଆର୍ ତାୱାରେ ବସାବେ, ଭଜାଟା ବହୁତ ହି ବଢ଼ିଆ ହେବା। ଇଆଡ଼େ ମୁଇଁ ତାୱାକେ ଗରମ କରିଦେଇଥିଲି ମିଡ଼ିୟମ୍ ଫ୍ଲେମ୍ରେ। ତାୱା ଗରମ ହେଇ ସାରିଲା ପରେ ସେଥିରେ 2 ଚାମଚ ତେଲ୍ ଦେଇଦେଲି। ପହେଲାରୁ ଫ୍ରେଣ୍ଡ ଟିକେ ଅଧିକା ତେଲ୍ ଦେଇ ଦେଇଥିବେ, ପଛେ ଆର୍ ଆପଣଙ୍କୁ ତେଲ୍ ଦେବାର୍ ଲାଗି ନାଇଁ ପଡ଼େ। ଆର୍ ତାୱାର ଚାରିଆଡ଼େ ତେଲ୍କେ ସ୍ପ୍ରେଡ୍ କରି ନେଇଯିମା। ଆଉ ଯେନ୍ତି କହିଥିଲି, ସେଇ ସେମ୍ ପ୍ରୋସେସ୍ରେ ଗୁଟେ ଗୁଟେ ଗୁଡ଼ା ଧରିକରି ତାହାକେ ଗୋଲ୍ କରି କରି ଫେର୍ ପେଚକେଇ କରି ଦେଇଦେମା। ଆପଣମାନେ ଚାହିଁଲେ ଇ ସବୁକେ ଗୁଟେ କରି ପୁରା ବଡ଼୍ ଚକ୍ଲି ବି କରିପାରବେ, ବଡ଼୍ ଭଜା ବି କରିପାରବେ। ମୁଇଁ ପୁରା ଛୋଟ୍ ଛୋଟ୍ କରି କରୁଛେଁ ଆଉ ବହୁତ ହି କ୍ରିସ୍ପି ଲାଗ୍ବା ଭଜାଟା, ବହୁତ ହି ଟେଷ୍ଟି ବି ଲାଗ୍ବା। ଦେଖିପାରୁଥିବେ, ଏଇନା ମୁଇଁ ସେ ଗୁଟେ ଦେଇ ସାରିଲିନ, ଆଉ ତାପରେ ଆଉ ଗୁଟେ ବି ଦେଇ ଦଉଛେଁ। ଦେଖିପାରୁଥିବେ, ପୁରା ଏନ୍ତି ହିଁ ବନାବେ। ଆଉ ଯେ ଭିଡ଼ିଓଟାକେ ବିଲକୁଲ ସ୍କିପ୍ ନାଇଁ କରବେ, ପୁରା ଶେଷ ପର୍ଯ୍ୟନ୍ତ ଦେଖିବେ, ଆପଣମାନେ ପୁରା ସବୁ ଜାଣିପାରବେ। ତ ଦେଖିପାରୁଥିବେ, ମୁଇଁ କାଁ କରୁଛେଁ ନା ତାୱାରେ ଆଣିକରି ତାୱାର ଚାରି ସାଇଡ଼୍ରେ ଦଉଛେଁ, ମଝିରେ ନାଇଁ ଦେବା। ତାର୍ ମଝିରେ କେତେବେଲେ ଦେମା? ଯେତେବେଲେ ଲାଷ୍ଟଟା ଗୁଟେ ଅଗଲି ଥିବା, ସେତେବେଲେ ମଝିରେ ଦେମା। ଚାରିଟା ଦେଇ ସାରିଲା ପରେ ମୁଇଁ କାଁ କଲି, ତେଲ୍କେ ଟିକେ ଚାରିଆଡ଼େ ସ୍ପ୍ରେଡ୍ କରିଦେଲି, ଆଉ ବାକି ଯାହା ମଝିରେ ରହିଲା, ମଝିରେ ସବୁକେ ଦେଇଦେଲି। ଫ୍ରେଣ୍ଡସ୍, ଏନ୍ତା କରି ବନଉନ୍ ପିତା ଶାଗ, ବେଶୀ ପିତା ନାଇଁ ଲାଗେ। ତ ଦେଖିପାରୁଥିବେ, ସବୁ ପାଞ୍ଚଟା ଦେଇ ସାରିଲା ପରେ ତେଲ୍କେ ଆଉ ଟିକେ ସବୁଆଡ଼େ ମୁଇଁ ସ୍ପ୍ରେଡ୍ କରିଦେଲି, ଯେନ୍ତା ସବୁ ଭଜାରେ ତେଲ୍ ସମାନସେ ଲାଗିଯିବା। ହେଇଗଲା ପରେ ଆମେ ଏଛେନ୍ କାଁ କର୍ମା, ଢାପି କରି ଇତାକେ 5 ମିନିଟ୍ ତକ୍ ଟିକେ ମିଡ଼ିୟମ୍ ଫ୍ଲେମ୍ରେ ସିଝବାର୍ ଲାଗି ଛାଡ଼ିଦେମା। 5 ମିନିଟ୍ ହେଇଗଲା ପରେ ଇତାକେ ଆମେ ଇହାଦେ ଉଲ୍ଟାମା। ଦେଖିପାରୁଥିବେ, ଯେନ୍ଟା ଫାଷ୍ଟ ଦେଇଥିଲା କେନ୍ତା ଆରାମରେ ଉଲ୍ଟି ଯାଉଛେ ଆର୍ ବହୁତ ହି ବଢ଼ିଆ ସେ ବନିଛେ, ବିଲକୁଲ ବି ପୁଡ଼ବାର୍ ନାଇଁ। ଇହାଦେ ଫ୍ଲେମ୍ଟା କାଁ କରବେ, ଇନ ଲୋ ଟୁ ମିଡ଼ିୟମ୍ ରଖିଥିବେ। ଦେଖିପାରୁଥିବେ, ଯେନ୍ଟା ଟିକେ ପଛେ ଦେଇଥିଲା ସେଟା ଟିକେ ନାଇଁ ଉସ୍କିବା, ଆଉ 2-3 ମିନିଟ୍ ପରେ ଇତାକେ ଉସ୍କାମା ତ ବଢ଼ିଆ ଭାବରେ ଉସ୍କି ଯିବା। ଦେଖିପାରୁଥିବେ, ମଝିର୍ ଗୁଟକ ବି ହେଇ ଆସ୍ଲାନ, ସବୁ ପାଖାପାଖି ହେଇଗଲାନ। ଏଛେନ୍ ଦେଖୁନ୍ କେନ୍ତା ଆରାମସେ ଉସ୍କି ଯାଉଛେ ଯେ ତାୱାରେ ବିଲକୁଲ ବି ନାଇଁ ଲାଗ୍ବା। କାହାଲେ ନାଇଁ ଲାଗ୍ବା? ଯେହେତୁ ଆମେ ଚାଉଲ ଦେଇଛୁଁ, ବେସନ ଦେଇଛୁଁ ଆଉ ତେଲ୍ ଟିକେ ଅଧିକା ପରିମାଣରେ ଦେଇଛୁଁ। ତ ଦେଖିପାରୁଥିବେ, ଭଲ୍ ଭାବରେ ସବୁକେ ଗୁଟେ ସାଇଡ଼୍ ଉଲ୍ଟେଇ ଦେଲିନ। ତାପରେ ଇତାକେ ବି ଆମେ କାଁ କର୍ମା ନା ଟିକେ ଢାପିଦେମା 2-3 ମିନିଟ୍, ପଛ ସାଇଡ଼୍ଟା ଭଲ୍ ଭାବେ ସିଝବା ବୋଲିକିରି। ଫ୍ରେଣ୍ଡସ୍, ଇ ଶାଗ ଭଜାଟା ବହୁତ ହି ବଢ଼ିଆ ଲାଗ୍ସି। ଆଉ ଇ ପିତା ଶାଗର ତ ବହୁତ ସାରା ରେସିପି ଅଛେ, ମୁଇଁ ଆପଣଙ୍କ ସହିତ ଆଗରୁ ସେୟାର କରିଥିଲି ପିତା ଶାଗ କେନ୍ତି ରାନ୍ଧବେ ଯେ। ସେଟା ଯଦି ଦେଖବାର୍ ଲାଗି ଚାହୁଁଛନ୍ ବେଲେ ଆପଣମାନେ ଭିଡ଼ିଓକେ, ଚ୍ୟାନେଲ୍କେ ଯାଇକିରି ଭିଡ଼ିଓ ସେକ୍ସନ୍ରେ ସେଟା ପାଇଯିବେ। ତ ଏଇଟା ଇହାଦେ ମୁଇଁ ଦୁହି ସାଇଡ଼୍ ଉଲ୍ଟେଇ ଦେଇ ସାରିଲା ପରେ ରେଡ଼ି ହେଇଗଲା ଆମର୍ ଭଜା। ମୁଇଁ ଇହାଦେ ଗୁଟେ ଗୁଟେ କିରି ସବୁ ଭଜା କାଢ଼ି ନଉଛେଁ। ଆପଣମାନେ ଚାହିଁଲେ ଇତାକେ ପଖାଲ୍ ଭାତରେ, ସାଦା ଭାତରେ ନାଇଁ ତ ହେନ୍ତି ବି ଖାଇପାରବେ, ବହୁତ ହି ବଢ଼ିଆ ଲାଗ୍ବା। ଆଉ ପିତା ବହୁତ ହି କମ୍। କମ୍ ଲାଗ୍ବା। ଦେଖିପାରୁଥିବେ, ଆମର୍ ଭଜା ବନିକି ରେଡ଼ି ହେଇଗଲାନ। ବହୁତ ହି ବଢ଼ିଆ ବନିଛେ ଆଉ ବହୁତ ହି ଟେଷ୍ଟି ଥିଲା। ଫ୍ରେଣ୍ଡସ୍, ଆପଣମାନଙ୍କର ସହିତ ଆଗକେ ମୁଇଁ ଆହୁରି ଏନ୍ତା ନୂଆ ନୂଆ ରେସିପି ସେୟାର କରମି। ଆପଣମାନେ ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ତ ଚ୍ୟାନେଲ୍କେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍ଟା ଥିବାକେ ଦବେଇ ଦେବେ, ଯେନ୍ତିକି ଆଗକେ ଆମର୍ ସବୁ ଭିଡ଼ିଓର ନୋଟିଫିକେସନ୍ ଆପଣ ନିକେ ପହଞ୍ଚିଯିବା। ଆଉ ଦେଖା ହେମା ଆଉ ଗୋଟେ ଏପିସୋଡ଼ରେ, ଯେନ୍ତିକି ନୂଆ ନୂଆ ରେସିପି ଶିଖ୍ମା। ରହିଲି, ଜୟ ଜଗନ୍ନାଥ, thank for watching, Jay Shriram.